ମହୁଲ ରେ ମହୁଲ, ଝାରେ ମହୁଲ। ମୁଇଁ ଇଟା ମହୁଲ ଉଣେଇକେ ଆସିଛେଁ। ଛୁଆ ବେଲେ ଆସୁଥିଲି, ଆମର୍ ମହୁଲ ଗଛ୍ ପଛଆଡ଼େ ଅଛେ। ଆଉ ବହୁତ ଦିନୁ ନି ଆସିଥିନ। ଲେକିନ୍ ଆସିକିରି ଦେଖୁଛେଁ ଯେ ଇନେ ଗୁଟେ ଏନ୍ତା ବନିଗଲାନ ଇଠାନେ, ଯେନ୍ଟାକି ଖାଲି ଜୁରିଆ ଥିଲା। ଆଉ ଆପଣମାନଙ୍କୁ ଦେଖେଇ ଦଉଛେଁ ଆମର୍ ମହୁଲ ଗଛ୍। ମହୁଲ ଗଛ୍ ଆଉ ସେ ଜମିକେ ଲାଗିକିରି ଇଟା ତାର୍ ଲଗେଇ ଦେଇଛନ୍, କରେଣ୍ଟ ବାଲା ତାର୍। ଇଟା ବି କିଏ ଲଗେଇଛେ କିଏ ଜାନେ। ବାକି ଇଟା ହଉଛେ ଆମର୍ ମହୁଲ ଗଛ୍, ଯେନ୍ ଦିଶୁଛେ। ଆମେ ଛୋଟ୍ ଛୋଟ୍ ଥିଲୁ ବେଲେ ଇ ମହୁଲ ଗଛ୍ ନିକେ ଆଉଥିଲୁ ମା ସାଙ୍ଗେ, ବାଇ ସାଙ୍ଗେ ମହୁଲ ଉଣେଇକି। ଆଉ ଏ ଦେଖ, ତାର୍ ଲାଗିଛେ। ମୁଇଁ ଲାଇନ୍ ଲଗେଇ ବୋଲିକି ଛିଁ ଦେଖୁଥିଲି, ଚେକ୍ କରବାର୍ ଲାଗି ବୋଲେ ଚର୍ ଚର୍ କରୁଛେ, ଲାଇନ୍ ଅଛେ। ତ ମୁଇଁ ସେନୁ ଏନ୍ତା ଡେଗିକିରି ଢୁକିଥିଲି, ଏଖେନ୍ ଇନେ ବି ଇନେ ଡେଗି ଦେବି ଏନ୍ତା କି ପାଲେ, ନାହେଲେ ତ ଝଟକା ମାରବା। ଚଟ୍ ଚାଟ୍ କରଲେ ବି ତ ଏନ୍ତା ଟିକେ ଦବେଇ ଦବ ଟୁପି ଥିକେ। ପାର୍ ହେଇଗଲି। କିନ୍ତୁ ମହୁଲ ତ ବିଲକୁଲ ପଡ଼ିନି, ଦୁଇ ଚାରଟା ପାଞ୍ଚଟା ନ ପଡ଼ିଛେ। କି ସକାଲୁ ସକାଲୁ କିଏ ଉଣେଇ ନେଇଗଲା ହେଲେ କହି ନି ପାରେ। ମହୁଲ ବି ଫୁଟଲା ମହୁଲ ଦିଶବାର୍ ନି ଉପରେ ଏକା। ପଡ଼ି ସରିଗଲା କି ନିହା ପଡ଼େ, ବୁଝି ନି ହେବାର୍। ଗୁଟା ଦି ପଡୁଛେ 5-10ଟା, ଲେକିନ୍ ମହୁଲ ବି ଦିଶବାର୍ ନି ଗଛେ ଏକା। ଆଉ ଦିନା ଦି ଗଲେ ହେବା ଲେଖେ ଲାଗୁଛେ। ଫିଲହାଲ ମୁଇଁ 10-15ଟା ଉଣେଇଛେଁ, ହେ ମୋର୍ ବେଗ୍ କି ଭରିଛେଁ। ଆଉ ଦେଖ ମହୁଲ, ଏନ୍ତା ମହୁଲ କେ କେ ଉଣେଇଛ ଯେ କମେଣ୍ଟରେ ବତାବ। କାର୍ କାର୍ ଆଡ଼େ ମହୁଲ ପଡ଼ଲାନ, ଆଉ କେ କେ ମହୁଲ ଉଣେଇକେ ଯାଉଛ।